ହ୍ୟାଲୋ ଭାଇମାନେ, ନମସ୍କାର। ଆପଣମାନକେ ସ୍ୱାଗତ କରୁଛେଁ ୱାନ୍ ଓଡ଼ିଆ ଟେକ୍ ଚ୍ୟାନେଲରେ। ତ ଭାଇମାନେ, ଆଜି ଆମେ କାଣା ଶିଖ୍ମା? ତ ଭାଇମାନେ ଦେଖ, ଆମେ କେତେ ବଢ଼ିଆ ଚ୍ୟାନେଲରେ ଆମେ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ବନାସୁଁ, ଥମ୍ବନେଲ୍ ବି କେନ୍ତା ପୁରା ବଢ଼ିଆ କରି ବନାସୁଁ, ତାପରେ ଥମ୍ବନେଲ୍ ନି ଲାଗ୍ସି, ଆମର୍ କିଛି ନି ଲାଗେ। ତ ଇ ଭିଡ଼ିଓଟା ହେଲା ଯେତେବେଲେ ଆମେ ଲଙ୍ଗ୍ ଯେନ୍ ମାନେ ଭିଡ଼ିଓ ଅପଲୋଡ଼ ନି କରୁଛନ୍ ନୂଆ ଭାଇମାନେ, ତ ସେମାନେ କାଁଟା ଲଙ୍ଗ୍ ଭିଡ଼ିଓ ଅପଲୋଡ଼ କରିଦଉଛନ୍, ତ କେନ୍ତେ କରି ଥମ୍ବନେଲ୍ ଲଗାବେ କାଁଟା ସେମାନେ ନାଇଁ ଜାନବାର୍। ତ ଆମର୍ ଲଙ୍ଗ୍ ଭିଡ଼ିଓ କେନ୍ତେ କରି ଅପଲୋଡ଼ ହେବା ସେଟା ବି ନାଇଁ ଜାନବାର୍। ତ ଆଜି କାଣା କର୍ମା ଭାଇମାନେ, ଇନେ ଗୁଟେ ରିଜନ୍ ଅଛେ, ସେ ରିଜନ୍ ଯଦି ଆପଣମାନେ କରିଦେବେ ତ ଆପଣ 15 ମିନିଟ୍ ଭିଡ଼ିଓରେ ପୁରା ବଢ଼ିଆ କରି ଥମ୍ବନେଲ୍ ଲଗେଇ ପକାବେ, ତ ସବୁ ପୁରା ଠିକ୍ ହେଇଯିବା। ତ କାଁ ହେଲା ଯେ କେନ୍ତା କରି ଇଟା ନାଇଁ ହେଇପାରୁଛେ, ଚାଲ୍ ମୁଇଁ ଆପଣମାନକେ ଜାନମା। ତ ଏକ୍ଚୁଆଲି ଭାଇମାନେ, ପହିଲା ଆମକେ କାଣା କରବା ଅଛି, ଯେତେବେଲେ ଆମେ ଚ୍ୟାନେଲ୍କେ ସେଟିଂ କରୁସୁଁ କିନି, ସେଟିଂ ଟାଇମ୍ରେ ଆମେ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆମେ ମୋବାଇଲ୍କେ ଭେରିଫିକେସନ୍ ନେଇ କରିଥାଉଁ। ତ ସେଥିର୍ଲାଗି ଆମେ ଯେତେ ବି ବଢ଼ିଆ ଥମ୍ବନେଲ୍ ବନାସୁଁ କିନି, ସେନୁ ନେଇ ଏକା ଲାଗିପାରେ। ତ ଆଜି ଭାଇମାନେ, ଆଜିର ଭିଡ଼ିଓ ହେଲା କେନ୍ତେ କରି ୟୁଟ୍ୟୁବ୍ ଚ୍ୟାନେଲ୍ରେ ମୋବାଇଲ୍ ଭେରିଫିକେସନ୍ କରାଯିବା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ସ୍କିପ୍ ନେଇ କର, ଆର୍ ଧ୍ୟାନ ଦେଇକରି ଦେଖ, ମୁଇଁ ଯାଏଁ ଯାଏଁ କହୁଛେଁ, ଆପଣମାନେ ଶିଖିଯିବେ। ତ ଚାଲ, ବେଶୀ ଭିଡ଼ିଓକେ ଲମ୍ବା ନାଇଁ କରୁ, ଡାଇରେକ୍ଟ ଚାଲ ଚାଲମା ଡାଇରେକ୍ଟ ମୋବାଇଲର ସ୍କ୍ରିନ୍କେ। ତ ଭାଇମାନେ, କାଣା କର୍ମା, ପହିଲା ଯିମା ଆମେ କ୍ରୋମ୍ ବ୍ରାଉଜର୍କେ। ତ ଇଟା ହେଲା କ୍ରୋମ୍ ବ୍ରାଉଜର୍, ଟେପ୍ କରିଦେମା। ତ ଯେତେବେଲେ ଏନ୍ତା ଇଣ୍ଟରଫେସ୍ ଖୁଲିକି ଆସିଯିବା କିନି, ଆମେ ଏଥିରେ ଲେଖ୍ମା studio.youtube.com। ତ ମୁଇଁ ଲେଖିଛେଁ ଇନ ପହିଲାରୁ, ମୁଇଁ ଏବେ ଟେପ୍ କରିଦଉଛେ। ଦେଖ, ଯେତେବେଲେ ହେଇଗଲା, ଇଟା ଆସିଗଲା ଇଣ୍ଟରଫେସ୍। ତାପରେ ୟୁଟ୍ୟୁବ୍ ଷ୍ଟୁଡ଼ିଓର ତଲେ ଦେଖବ ଲଗ୍ଇନ୍ ଲେଖା ହେଇଥିବା, ତ ଲଗ୍ଇନ୍କେ ଟେପ୍ କରବ। ଦେଖ, ମୁଇଁ ଲଗ୍ଇନ୍କେ ଟେପ୍ କରିଦେଲି। ତାପରେ ଦେଖ କେନ୍ତା ଇଣ୍ଟରଫେସ୍ ଖୁଲିକି ରହୁଛେ। ତ ଡାଇରେକ୍ଟ ଆସିଗଲା ଆମର ୟୁଟ୍ୟୁବ୍ ଷ୍ଟୁଡ଼ିଓକେ, ମେନ୍ ଷ୍ଟୁଡ଼ିଓ ଯେନ୍ଟା। ତ ଦେଖ, ଖୁଲିକିରି ଆସିଗଲା। ଆମର ଯେତିକି ବି ଯେନ୍ଟା ଅଛେ, ଡିଟେଲ୍ ଅଛେ, ଇନୁ ସବୁ ଅଛେ। ତ କେନ୍ତା କର୍ମା, ଟିକେ ଜୁମ୍ କର୍ମା। ଜୁମ୍ କର୍ମା, ଦେଖ, ଲେଫ୍ଟ ସାଇଡ଼୍ର କର୍ଣ୍ଣରରେ ଗୁଟେ ସେଟିଂର ଚିହ୍ନ ଦିଆଯାଇଥିବେ, ଦେଖ। ତ ସେଟିଂକେ ଟେପ୍ କର୍ମା। ଟେପ୍ କରି ସାରଲୁ, ତ ଏନ୍ତା ଇଣ୍ଟରଫେସ୍ ଖୁଲିକିରି ଆସ୍ଲା। ତାପରେ ଯେନ୍ତା ଜେନେରାଲ୍ ଲେଖା ହେଇଛେ, ଚ୍ୟାନେଲ୍ ଲେଖା ହେଇଛେ, ତ ଚ୍ୟାନେଲ୍କେ ଟେପ୍ କର୍ମା। ଟେପ୍ କରି ସାରଲୁ, ତାପରେ ଦେଖ କେନ୍ତା କରି ଏନ୍ତା ଆଏଲା, ବେସିକ୍ ଆଏଲା, ଏଡ଼ଭାନ୍ସ ସେଟିଂ ଆଏଲା, ତାପରେ ଫିଚର୍ ଏଲିଜିବିଲିଟି ଆଏଲା। ତ ଇନୁ ହେଲା ଆମର୍ ମେନ୍ କାମ ହେଲା ଇନେ। ତ ଆମେ ଫିଚର୍ ଏଲିଜିବିଲିଟିକେ ଟେପ୍ କର୍ମା। ଟେପ୍ କରି ସାରଲୁ, ଦେଖ, ଷ୍ଟାଣ୍ଡାର୍ଡ଼ ଫିଚର୍ ଲେଖା ହେଇଛେ, ଏଷ୍ଟିମେଟେଡ୍ ଫିଚର୍ ଲେଖା ହେଇଛେ। ତ କାଣା କର୍ମା ଭାଇମାନେ, ଦେଖ, ମୋରଟା ପହିଲାରୁ ଇନେବଲ୍ ଅଛେ, ଆର୍ ଦୁଇଟା ବି ଅଛେ ଇନେବଲ୍। ତ ଏଲିଜିବଲ୍ ଯେନ୍ଟା ଆପଣଙ୍କର ନେଇନେ ସେକେଣ୍ଡ ନମ୍ବରର, ତାକେ ଇନେବଲ୍ କରବାର୍ ପଡ଼ବା। ତ ଇନୁ ଲେଖା ହେଇଥିବା ଦେଖ, ଭେରିଫାଏ ଫୋନ୍ ନମ୍ବର ଲେଖା ହେଇଛେ, ତାକେ ଯେନ୍ତା ଟେପ୍ ନାଇଁ କରବ କେଁ, ଫିର୍ ଗୁଟେ ନୂଆ ଇଣ୍ଟରଫେସ୍ ଖୁଲିକିରି ଆସ୍ବା। ଭାଇମାନେ, ଯେତେବେଲେ ଆପଣମାନେ ଭେରିଫାଏରେ ଟେପ୍ କରିଦେବେ, ତ ଏନ୍ତା ଇଣ୍ଟରଫେସ୍ ଖୁଲିକିରି ଆସ୍ବା। ଫୋନ୍ ଭେରିଫିକେସନ୍ ଷ୍ଟେପ୍ 1, ଷ୍ଟେପ୍ 2 ଲେଖା ହେଇଥିବା। ଗୁଟେ ଷ୍ଟେପ୍ 1 ହେଲା ଟେକ୍ସଟ ମି ଭେରିଫିକେସନ୍ କୋଡ଼୍ ଲେଖା ହେଇଥିବା, ତାପରେ call me any automatic voice message ଲେଖା ହେଇଥିବା। ତ ଇନୁ ଦେଖ, କଣ୍ଟ୍ରି ସିଲେକ୍ଟ ଆର୍ ଲେଖା ହେଇଛେ "What is your phone number?" ତ ଆପଣ କାଣା କରବେ, ଯେନ୍ କଣ୍ଟ୍ରି ସିଲେକ୍ଟ ନାଇଁ ଲେଖା ହେଇଛେ କି, ହେଥିରେ ଆପଣଙ୍କ ଫୋନ୍ ନମ୍ବର ଦେଇଦେବେ। ଫୋନ୍ ନମ୍ବର ଦେଇ ସାରଲା ବାଦ ତାପରେ ଗୁଟେ OTP ଯିବା। ଯେତେବେଲେ OTP ନାଇଁ ଆଇବା କେ, "What is your phone number?" ଲେଖା ହେଇଛେ, ସେ ଫୋନ୍ ନମ୍ବରରେ ସେ OTPକେ ଦେଇଦେବ। ତାପରେ ଯେନ୍ ନେକ୍ସଟ ବଟନ୍ ଦିଆହେଇଛେ, ନେକ୍ସଟକେ ଦବେଇ ଦେବ। ତାପରେ ଭାଇମାନେ, ଯେତେବେଲେ ଦବେଇ ଦେବ କିନି, ତାପରେ ଇନୁ ରାଇଟ୍ ଚିହ୍ନା ଗୁଟେ ଆଏବା, "Phone number verified, congratulation, your phone number is now verify." ତାପରେ ଭେରିଫାଏ ହେଇଯିବା। ତାପରେ ଆପଣମାନେ ଯାଣା ଚାହେଁବେ ସେଟା ଥମ୍ବନେଲ୍ ବନେଇ ପାରବେ, ଥମ୍ବନେଲ୍ ଲଗେଇ ପାରବେ, 15-20 ମିନିଟ୍ ଭିଡ଼ିଓ ଅପଲୋଡ଼ କରିପାରବେ। ତ ଭାଇମାନେ, ଇ ଭିଡ଼ିଓ ଦେଖିକିରି ଆପଣମାନେ ତ ବୁଝିଗଲେନେ କି କେନ୍ତେ କରି ମୋବାଇଲ୍ ଭେରିଫିକେସନ୍ ୟୁଟ୍ୟୁବ୍ ସାଙ୍ଗେ କରାଯାଏସି, ଆର୍ ଥମ୍ବନେଲ୍ କେନ୍ତେ କରି ଲଗାଯାଏସି, ଆର୍ 20 ମିନିଟ୍, 25 ମିନିଟ୍ର ଭିଡ଼ିଓ କେନ୍ତେ କରି ଡାଲାଯାଏସି। ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବ। ଆର୍ ଏନ୍ତା ଏନ୍ତା ନୂଆ ନୂଆ ଟେକ୍ ଭିଡ଼ିଓ ମୁଇଁ ଆପଣଙ୍କ ଲାଗି ଆଣୁଥିମି। ତ ରହୁଛେ, ଜୟ ମା ମାଣିକେଶ୍ୱରୀ।